ହାଏ, ଜୁହାର, ଜୟ ମା ସମଲେଇ ସମସ୍ତଙ୍କୁ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆର୍ ବହୁତ ଦିନ ମୁଇଁ ଭିଡ଼ିଓ ମାନେ ନି ବନଉଥିଲି, ବହୁତ କାମ ମାନେ ଥିଲା ଯେ, ଆଉ ହେନ୍ତେ ବି ଟାଇମ୍ ବି ନି ମିଲୁଥିଲା। ଆଉ ଦେଖ, ମୋର୍ ଝି କାଁ କରିଛେ, ହେଡ଼ୁଆ ଏଟା ଚିଟକି କରି ପଖାଲ୍ ଭାତ୍ ଖାଇବାର୍ ଲାଗି। ହେଡ଼ୁଆ ଚିଟକି କରି ପଖାଲ୍ ଭାତ୍ ଖାଇବାର୍ ଲାଗି ଏଟା ବାହାର କରୁଛେ। ଆଉ ଛୁଆ ଦେଖ, ରେଡି କରବା। ଆଉ ଦେଖ, ମୋର୍ ପୁଅ ବି ଧରିଛେ ହେଡ଼ୁଆ। ହେଟା ଧୁଇ ଦେବୁ ଯା, ଧୁଇ କରି ଏନ୍ତା ଛାନି ଦେବୁ ଆଉ ନୁନ୍ ଦେଇକରି ଚିଟକି କରି ଖାଇବୁ। ମୋର୍ ପୁଅ ଦିଟା ହେଡ଼ୁଆ ଚିଟକା ପଖାଲ୍ ଖାଇବେ, ପଖାଲ୍ ଭାତ୍। ହଁ। ହେବା, ହେବା। କାଁ କରବୁ? ସବୁ ଚିଟକୁ। ଆର୍ ମୁଇଁ ଏଟା ଭାତ୍ ବସେଇଛେଁ, ଦେଖୁନ୍, ନାଇଁ ହେବାର୍ ତାଲେ ଭାତ। ଭାତ୍ ନି ହେବାର୍, ଭାତ୍ ବସେଇଛେଁ। ଆଉ ଗୁଟେ ଜିନିଷ୍ ଦେଖେମି ସମସ୍ତଙ୍କୁ। ଆମର୍ ଚିଆଁ ଫୁଟେଇଛେ, ଦେଖ କେତେ କେତେ ଚିଆଁ। କେତେ ଚିଆଁ ଫୁଟେଇଛେ ଆମର୍ କୁକୁରା, 14 ପଟ୍। ଆଉ ମୁଇଁ ଆଜି ସଂକ୍ରାନ୍ତିଟା ଯେ ମୁଇଁ ଆଜି ଦାଏଲ୍ ଟିକେ କରମି ଆଉ ଆମିଷ୍ ଆଉ ହେଣ୍ଡୁଆ ଭାଜ୍ମି। ହେଣ୍ଡୁଆ କାଟି ହେ। ଅଛେ ହେଣ୍ଡୁଆ, ଭାଜ୍ମି ହେଣ୍ଡୁଆ। ଆଉ ଖାଇବାର୍ଟା ରେଡି କରୁଛନ୍ ମୋର୍ ଛୁଆମାନେ, ଦେଖ। ଦେଖ, ମୋର୍ ପୁଅ ବି କେନ୍ତା ରେଡି କରୁଛନ୍ ଖାଇବାର୍ ଜିନିଷ୍ ବନାବାର୍ ଲାଗି। ପଖାଲ୍ ଭାତ୍ ଖାଇବେ ସେମାନେ। ମୋର୍ ପୁଅ ମତେ ପେଲକି ଦଉଛେ, ଯାଉଛେ। ଦେଖୁନ୍। ଏଟା ମୋର୍ ଝି ଏଇଟା ଅଛି ହେଣ୍ଡୁଆ ଚିଟକିବା ଯେ ଟମାଟର ଆଉ ମିର୍ଚା। ଏଟା ଗୁଟେ ହଇରାଣ। କେନ୍ତା କରୁଛେ ଦେଖ, ସବ୍ ଜିନିଷ୍ କି ମାନଙ୍କର୍ ଖାଇବାର୍ଟା ନିଜେ ହିଁ ବନଉଛନ୍ ଆଜି, ମତେ ଆଶ୍ରା ନି କରି। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ସବସ୍କ୍ରାଇବ୍ କରବ, ଆଉ ଭଲ୍ ଲାଗଲେ କମେଣ୍ଟ କରବ।